ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଆଏଜ୍ ହଉଛେ କୃଷିଭିତ୍ତିକ ଗଣପର୍ବ ନୂଆଖାଇ। ଭୋଦ ମାସ ରୁଜଲ ପଖର ପଞ୍ଚମୀ ତିଥିଥି ପଶ୍ଚିମ ଓଡ଼ିଶାନ ଲୁକେ ନିଜର ନିଜର ଇଲାକାର ଦିଏ ଦେବତାଙ୍କର ରାଶି ଅନୁସାରେ ଧାରିଚ୍ ଲଗନ୍ଥି ଦିଏ ଦେବତାଙ୍କୁ ନୂଆ ଲଗାଲା ଉତରୁ ନିଜର ଘରେ ନୂଆ ଖାଏବେ। ସମ୍ବଲପୁରନ ଇଷ୍ଟଦେବୀ ମା ସମଲେଇଙ୍କର ଠାନେ ନୂଆ ଲଗାବାର୍‌କେ ସବୁ ପ୍ରକାରର ପ୍ରସ୍ତୁତି ସରିଛେ। ସକାଲର 9 ବାଜିକରି 12 ମିନିଟ୍‌ନୁ 9 ବାଜିକରି 27 ମିନିଟ୍ ଭିତରେ ମା ସମଲେଇଙ୍କର ଠାନେ ନୂଆ ଲଗାଯିବା। ନୂଆ ଖାଇସାରଲା ଉତରୁ ଲୁକେ ଦିଏ ଦେବତାଙ୍କର ଦର୍ଶନ କରବାର୍ ସହିତେ ବଡ଼ ସାନ୍ ଯାହାକେ ଯେନ୍ତା ମାଏନ୍ ହିସାବେ ଜୁହାର ଭେଟ୍ ହେବେ। ଉପରବେଲା ଗାଁ ସହର ସବୁନୁ ଜୁହାର ଭେଟ୍ କାର୍ଯ୍ୟକ୍ରମ ହେବା। ନୂଆଖାଇ ଲାଗି ପଶ୍ଚିମ ଓଡ଼ିଶା ଗାଁନୁ ସହର ହେଇଛେ ଗହଲ ଚହଲ। ବାହାରେ କାମ୍ ଧାମ୍ ଆର୍ ପାଠ୍ ପଢୁଥିବା ଲୁକେ ନିଜର ପରିବାର ସାଙ୍ଗେ ନୂଆ ଖାଏବାର୍‌କେ ଗଲା କାଏଲ୍‌ନୁ ଘରମାନକୁ ପହୁଞ୍ଚି ଯାଇଛନ୍। ଗଲା କାଏଲ୍ ଜାଗା ଜାଗା ନୂଆଖାଇ ହାଟ୍ ବସିଥିବାର ବେଲେ ଘରମାନକୁ ନୂଆଖାଇର ସାଜ ଯୁଗାଡ଼ ହେଇସାରିଛେ। ଗାଁମାନକୁ ଝାକରମାନେ ଲୋକମାନଙ୍କର ଘରେ ନୂଆ ଧାନ ପୁହୁଞ୍ଚେଇଛନ୍। ନୂଆଖାଇ ଅବସରେ ରାଜ୍ୟପାଲ ରଘୁବର ଦାସ ରାଜ୍ୟବାସୀଙ୍କୁ ଶୁଭେଚ୍ଛା ଜନେଇଛନ୍। ସେ ତାକର ବାର୍ତ୍ତାଥି ସୁଖ, ଶାନ୍ତି, ମୈତ୍ରୀ ଆର୍ ଆନନ୍ଦ ଆଉ ପରମ୍ପରାର ପରବ ନୂଆଖାଇ ଅବସରେ ରାଜ୍ୟବାସୀଙ୍କୁ ଶୁଭେଚ୍ଛା ଆର୍ ଅଭିନନ୍ଦନ ଜନେଇଛନ୍। ଇତାର ସଙ୍ଗେ ରାଜ୍ୟପାଲ ରାଜ୍ୟର ଚାଷୀ ଭାଇ ବହେନମାନକୁ ସୁଖ ଆର୍ ସମୃଦ୍ଧି କାମନା କରବାର ସାଙ୍ଗେ ଓଡ଼ିଶାକେ ଗୁଟେ ଅଗ୍ରଣୀ ଆର୍ ପ୍ରଗତିଶୀଳ ରାଜ୍ୟ ବନାବାର୍‌କେ ଆହ୍ୱାନ ଦେଇଛନ୍। ସେନ୍ତା ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ପଶ୍ଚିମ ଓଡ଼ିଶାର ବଡ଼ଖାତି ଆର୍ ନୂଆଖାଇ ଲାଗି ସମକୁ ନୂଆଖାଇ ଜୁହାର, ଶୁଭେଚ୍ଛା ଆର୍ ଅଭିନନ୍ଦନ ଜନେଇଛନ୍। ମା ସମଲେଇଙ୍କର ଅପାର କୃପାନୁ ଧରତୀ ମା ଶସ୍ୟା ଶ୍ୟାମଳା ଆର୍ ସମକ୍ରିର ଜୀବନ ସୁଖ, ଶାନ୍ତି ଆର୍ ସମୃଦ୍ଧିଥି ଭରି ଯାଉ ବୋଲି ସେ କାମନା କରିଛନ୍। ଗଣପର୍ବ ନୂଆଖାଇ ଅବସରେ ସମ୍ବଲପୁରର ଭିନ୍ ଭିନ୍ ଅନୁଷ୍ଠାନ ତରଫୁ ନୂଆଖାଇ ଭେଟ୍ କାର୍ଯ୍ୟକ୍ରମ ଆୟୋଜନ କରାଯାଇଛି। ଇ ବଛର ପହେଲା ଥର ଲାଗି ରାଜ୍ୟର ମୁଖ୍ୟମନ୍ତ୍ରୀ ଲୋକମାନଙ୍କର ସାଙ୍ଗେ ନୂଆଖାଇର ଉସନାକିତେ ସାମିଲ ହେବାର୍‌କେ ସମ୍ବଲପୁର ଗସ୍ତନ ଆସୁଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଆର୍ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ ବିଲ୍ ନୂଆଖାଇ ପରବଥି ସାମିଲ ହେବାର୍‌କେ ପହୁଞ୍ଚିଛନ୍। ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଆର୍ କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ ମନ୍ଦଲିଆର ରିଭର ଇନ୍ ରିସର୍ଟ, ଝାଡ଼ୁଆପଡ଼ାର ଆରଣ୍ୟକ ମଞ୍ଚ, ସମଲେଇଗୁଡ଼ିର ଆର୍ ନନ୍ଦପଡ଼ାନ ହେବାର୍‌କେ ଯାଉଥିବାର ନୂଆଖାଇ ଭେଟ୍‌ଘାଟ କାର୍ଯ୍ୟକ୍ରମଥି ଯୋଗ ଦେବାର କାର୍ଯ୍ୟକ୍ରମ ରହିଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ସମ୍ବଲପୁରନ ମୁଖ୍ୟମନ୍ତ୍ରୀ କିଷାନ ଯୋଜନା ସିଏମ୍ କିଷାନର ଶୁଭାରମ୍ଭ କରବେ। ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟ ଜିଏମ୍ୟୁ ପରିସରନ ଥିବାର ପ୍ରେକ୍ଷାଳୟଥି ହେବାର୍‌କେ ଥିବାର କାର୍ଯ୍ୟକ୍ରମଥି ମୁଖ୍ୟମନ୍ତ୍ରୀ 46 ଲାଖ କ୍ଷୁଦ୍ର ଆଉ ନାମମାତ୍ର ଚାଷୀ ଆଉ କୃଷି ଶ୍ରମିକଙ୍କୁ 925 କୋଟିନୁ ଅଧିକା ଟଙ୍କାର ଆର୍ଥିକ ସାହାଯ୍ୟ ଡିବିଟି ଜରିଆରେ ଦେବେ। ଇତାର ସଙ୍ଗେ ମୁଖ୍ୟମନ୍ତ୍ରୀ ସିଏମ୍ କିଷାନ ପୋର୍ଟାଲ ଆଉ ପିଏମ୍ କିଷାନ ଯୋଜନାର ସ୍ୱତନ୍ତ୍ର ଅଭିଯାନ ସଙ୍ଗେ କୃଷକ ଓଡ଼ିଶା ୟୁନିଫାଏଡ୍ ପୋର୍ଟାଲର ଉନ୍ମୋଚନ କରବେ। ଇନ ଜନେଇ ଦିଆଯାଇପାରେ ଯେ ସିଏମ୍ କିଷାନ ପୋର୍ଟାଲ ଜରିଆରେ ସିଏମ୍ କିଷାନ ଆର୍ ପିଏମ୍ କିଷାନ ଯୋଜନାର ନୂଆ ହିତାଧିକାରୀମାନଙ୍କର ନାଁ ପଞ୍ଜୀକରଣ କରାଯାଇପାରବା। ସେନ୍ତା ପିଏମ୍ କିଷାନ ଯୋଜନାଥି ଆଏବା 2 ମାସ ତକ୍ ସବୁ ଯୋଗ୍ୟ ହିତାଧିକାରୀମାନକୁ ସାମିଲ କରବାର୍‌କେ ପିଏମ୍ କିଷାନ ଯୋଜନାର ସ୍ୱତନ୍ତ୍ର ଅଭିଯାନ ଆଏଜଠାନୁ ମୂଲ ହେବା। ଗଣପର୍ବ ନୂଆଖାଇ ଅବସରେ ଆଏବା କାଏଲ୍‌ନୁ ରାଜ୍ୟର ସବୁ ବ୍ୟାଙ୍କ ଆର୍ ବ୍ୟାଙ୍କିଂ ସଂସ୍ଥା ବନ୍ଦ ରହେବା ବୋଲି ରାଜ୍ୟ ସରକାର ଘୋଷଣା କରିଛନ୍। ଇନ ଜନେଇ ଦିଆଯାଇପାରେ ଯେ ଆଗନୁ ରାଜ୍ୟ ସରକାର ରାଜ୍ୟର ସବୁ ସରକାରୀ, ସରକାରୀ ଅନୁଦାନ ପାଉଥିବା ଆଉ ଘରୋଇ ଶିକ୍ଷାନୁଷ୍ଠାନମାନକୁ ସୋମବାର ଦିନ ଛୁଟି ଘୋଷଣା କରିସାରିଛନ୍। ଓଡ଼ିଶା କ୍ୟାଡରର ବରିଷ୍ଠ ଆଇଏଏସ୍ ଅଧିକାରୀ ତୁହିନୀକାନ୍ତ ପାଣ୍ଡେଙ୍କୁ କେନ୍ଦ୍ର ସରକାରଙ୍କର ଅର୍ଥ ସଚିବ ଭାବେ ନିଯୁକ୍ତି ମିଲିଛେ। କେନ୍ଦ୍ର ସରକାରଙ୍କର ଅର୍ଥ ମନ୍ତ୍ରଣାଳୟର ନିବେଶ ଆର୍ ସାର୍ବଜନୀନ ସମ୍ପତ୍ତି ପ୍ରବନ୍ଧନ ବିଭାଗର ସଚିବ ଭାବେ କାମ କରୁଥିବାର ଶ୍ରୀ ପାଣ୍ଡେଙ୍କୁ ଅର୍ଥ ସଚିବ କରାଯାଇଛି। ରାଜ୍ୟର ବୈଷୟିକ ଶିକ୍ଷାନୁଷ୍ଠାନମାନକୁ ଖାଲି ଥିବାର ସବୁ ସିଟ୍‌ଥି ନାଁ ଲେଖା ଆଏବା 15 ତାରିଖ ତକ୍ ଶେଷ କରବାର୍‌କେ ଦକ୍ଷତା ଆର୍ ବିକାଶ ବୈଷୟିକ ଶିକ୍ଷା ବିଭାଗ ତରଫୁ ନିର୍ଦ୍ଦେଶନାମା ଜାରି କରାଯାଇଛି। ସୂଚନା ଅନୁସାରେ ଓଡ଼ିଶା ଯୁଗ୍ମ ପ୍ରବେଶିକା ପରୀକ୍ଷା ଓଜେଇଇର ବୈଧ ର୍ୟାଙ୍କ ଆର୍ ଜାତୀୟ ସ୍ତରୀୟ ଏକକ ପ୍ରବେଶିକା ପରୀକ୍ଷାଥି ର୍ୟାଙ୍କ ରଖିଥିବାର ଛାତ୍ରଛାତ୍ରୀମାନେ ଇ ନାଁ ଲେଖା ପ୍ରକ୍ରିୟାଥି ଭାଗ ନେଇପାରବେ। ଯେନ୍ ଛାତ୍ରଛାତ୍ରୀମାନେ ପ୍ରାଥମିକ ଓଜେଇଇ କାଉନସେଲିଂଥି ଭାଗ ନାଇଁ ନେଇଥିବେ, ହେଲେ ଓଜେଇଇ କାଉନସେଲିଂ ପ୍ରକ୍ରିୟାନୁ ନାଇଁ ଅଲଗିଥିବେ, ସେମାନେ ଇ ନାଁ ଲେଖା ପ୍ରକ୍ରିୟାଥି ଭାଗ ନେବାର ସୁଯୋଗ ପାଏବେ। ଯେନ୍‌ମାନେ କାଉନସେଲିଂଥି ଭାଗ ନେଇଥିବେ, ହେଲେ ସିଟ୍ ନାଇଁ ପାଇଥିବେ, ସେମାନଙ୍କୁ ଭିଲ୍ ନାଁ ଲେଖାର ସୁଯୋଗ ମିଲବା। ଚୂଡ଼ାନ୍ତ ସିଟ୍ ଆବଣ୍ଟନ ଉତରୁ ଖାଲି ସିଟ୍‌ଥି ଓଜେଇଇର ନିୟମ ଅନୁସାରେ ନାଁ ଲେଖାଯିବା। ବରଗଡ଼ ଜିଲ୍ଲାର ପଦମପୁରନୁ ପୁରୀକେ ଜଗନ୍ନାଥ ଏକ୍ସପ୍ରେସ୍ ବସ୍ ସେବା ମୂଲ ହେଇଛେ। ସାଂସଦ ପ୍ରଦୀପ ପୁରୋହିତ ଗଲା କାଏଲ୍ ପଦମପୁରନ ଇ ବସ୍ ସେବା ଶୁଭାରମ୍ଭ କରିଛନ୍। ଇ ବସ୍ ସେବା ଫି ଦିନ ସଞ୍ଜବେଲାର 7 ବଜେ ପଦମପୁରନୁ ବାହାରିକିରି ବରଗଡ଼, ସମ୍ବଲପୁର ଆର୍ ରେଢ଼ାଖୋଲ ଦେଇକିରି ପୁରୀ ଯିବା। ବରଗଡ଼ ଜିଲ୍ଲା ଭଟଲି ଇଲାକା ଗାଁମାନକୁ ଦୁଇ ଘର୍ ହାତୀ ବୁଲୁଛନ୍। ଗଲାକାଲି ଦୁଇ ହାତୀ ବରଗଡ଼ ସହର ପାଖର୍ ଏକାମ୍ର ଛକ୍ ଆର୍ ସରସରା ଆଡ଼କେ ପଲେଇ ଆଇଥିଲେ। ରାତିସାରା ଜଙ୍ଗଲ ବିଭାଗର 50ରୁ ଅଧିକା କର୍ମଚାରୀ ହାତୀମାନଙ୍କର ଉପରେ ନଜର ରଖିଥିବାର ବେଲେ ଇଲାକାର ବିଜୁଲି ଯୋଗାଣ ବନ୍ଦ କରାଯାଇଛେ। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।